ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ତ ଆପଣମାନକେ ଫେର୍ ଗୁଟେ ନୂଆ ଭିଡିଓରେ ସ୍ୱାଗତ। ତ ଏଟା ସକାଲ ହେଇଛେ, ମୁଇଁ ସକାଲୁ ଉଠିକରି ବ୍ରଶ୍ କରୁଛେଁ। ଆଉ ବ୍ରଶ୍ କରି ସାରଲା ପରେ ମୁଇଁ ତ ଯିମି ଦାଦାକେ ଟିକେ ନେଇ ଛାଣି, କାଏଁଯେ ବଏଲେ ଦାଦା ଗାଡ଼ି ଚଲେଇ ଯିବା। ଆଉ ଗାଡ଼ି ଚଲେଇ ଯିବା, ସେଟାକେ ମୁଇଁ ଛାଣିକରି ଆଏଲା ପରେ ମୁଇଁ ସେଲୁନ୍କେ ଯିମି, ସେଲୁନ୍ନେ ବାଲ୍ ଟିକେ କଟାମି, କାଏଁଯେ କି ବାଲ୍ଟା ବଢ଼ି ଗଲାନ। ଆଉ ମୁଇଁ ଭିଡିଓ ବନେଇ ନି ପାରୁଥି, କାଏଁଯେ ବଏଲେ କି ମୁଇଁ କାମ୍ ଯାଉଥିଲି ଡେଲି ଡ୍ୟୁଟିରେ। ତ ଆଜି କାମଟା ବଏଲେ ଆଜ୍ ଅଫ୍ ଅଛେ, ତ ସେଥିର୍ଲାଗି ଆଜ୍ ଗୁଟେ ନୂଆ ଭିଡିଓଟା ଚାଲ। ତ ଦାଦାକେ ଛାଡ଼ିଦେଲି ମୁଇଁ ଏନେ, ଆଉ ଦାଦାକେ ଛାଡ଼ିକରି ମୁଇଁ ଅଧା ବାଟ ପଲେଇ ଆଇଲି। ଆଉ ଦାଦା ଯିବା ସମାସିଆନୁ ସୋନପୁର। ତ ଚାଲ ଏଖେନ୍ ଘରକେ ଯିମା, ଆଉ ଘରେ ନାସ୍ତା ନୁସ୍ତି କର୍ମା, ଆଉ ଘରୁ ନାସ୍ତା ନୁସ୍ତି କରି ସାରଲା ପରେ ଫେର୍ ନୂଆ କାମ ଲାଗି ବାହାରମା। ଦାଦା କହେଲା କି କ୍ରସ୍ଟା ଟିକେ ଦେଖେବୁ, ତ ମୁଇଁ ଦେଖୁଥିଲି ଆଉ ଆପଣମାନଙ୍କୁ ଫିର୍ ଦେଖୁଥିଲି। ତ ମୁଇଁ ଇଟା ଦେଖାଲି ଆଉ ଇଟାକେ ଟିକେ ପଛଆଡ଼କୁ ଘିଚିଦେଲି, ତ ଖଟ୍ କରି ସାଉଣ୍ଡ ହେଲା ଆଉ ଇଟା ଛିଡ଼ିଗଲା କ୍ଲଚ୍ଟା। ତାପରେ ଗୁଟେ ବହୁତ ଅସୁବିଧାଟେ ହେଲା, ତାର୍ ଇନର୍ଟା ଛିଡ଼ି ଯାଇଛେ, ଇଟା ଘିନି ଲାଗ୍ସି। ଘରକେ ପହଞ୍ଚିଲି, ଇଟା ଗାଡ଼ିର କ୍ଲଚ୍ ଦେଖାବାର ଥିଲା, ତ କ୍ଲଚ୍କେ ଦେଖୁଥିଲି, କ୍ଲଚ୍କେ ଜାଙ୍କି ଦେଲି କି କ୍ଲଚ୍ର ତାର୍ ୱେର୍ଟା ଛିଡ଼ିଗଲା। ଗଲା, ଗୁଟେ ପ୍ରୋବ୍ଲେମଟା ବଢ଼ିଗଲା। ତ ଫେର୍ ଗାଡ଼ିକେ ନେଲା ପାଖେ ଗ୍ୟାରେଜ୍, ତ ଗ୍ୟାରେଜ୍ ନେ ଫେର୍ ଗୁଟେ ଲଗାମା ହେଟାକେ। ତ ଚାଲ, ଫେର୍ ଗ୍ୟାରେଜ୍ ନେମା, କେନ୍ତା ଗୁଟେ ତାର୍ ବନ୍ଦୋବସ୍ତ କରିକିରି। ନୂଆ ନୂଆ ମୁସିବତ ବାହାରୁଛେ ଖାଲି। ତ ଖାଇ ଖୁଆ ସାରଲି ମୁଇଁ, ଆଉ ଏଖେନ୍ ଚାଲ ବାଲ୍ ଟିକେ କାଟିଯିମା। ମୋରଟା ନାଇଁ, ଅଲଗା ଲୋକଟା, କାଏଁଯେ ବଏଲେ ସେ ମତେ ଫୋନ୍ କରିଥିଲା, ଆଉ କାଟିଦେବୁ ଆଉ ବୋଲିକିରି। ତ ଚାଲ ଯିମା, ତାର୍ ବାଲ୍ ଟିକେ କାଟିଦେମା, ତାପରେ ଯିମି। ତ ଏତାର୍ ବାଲ୍ କଟା ଯିବା, ଏତେ ଫୋନ୍ କରିକିରି ମତେ ଡାକିଛେ। ନାଇଁ, ସେ ତାର୍ ନାଇଁ କାଟବେ, ତାର୍ ଖାଲି ଏକଲାଟେ କାଟିବି, ଗାଡ଼ି ବନେଇ ଯିବି, ତାପରେ ଫେର୍ ମୁଇଁ ବାଲ୍ କାଟି ଯିବି। ମେସିନ୍ କାଇ ଯିବୁ? ଓହୋ। ଲାଇକ୍ ଟିକେ ଆଉ କମେଣ୍ଟ ଆଉ ସେୟାର କରବେ। ଏଇ ସବୁ କହିଦେଲୁ, ତୋର ସବୁ କରବେ ଏଖାନି ମାନେ। ସାନ ସାନ କାଟିବି ତୋର। ତ ଗାଡ଼ିର ଆଉ ଗୁଟେ ଗାଡ଼ିର ବନ୍ଦୋବସ୍ତ ହେଇଗଲା। ଏ ଗାଡ଼ିକେ ଏଖେନ୍ ଆମେ ଲାତ ମାରିକି ନେଇଲାବା 5 କିଲୋମିଟର। ତ ଏଖେନ୍ ଗାଡ଼ିକେ ଗ୍ୟାରେଜ୍ ଦି ନେମା। ତ ଚାଲ, ଗ୍ୟାରେଜ୍ ବାଲା କାଣା କହୁଛେ, ବନେଇ ଦେବା କି ନାଇଁ। ଆମର ଗାଡ଼ି ହେ, କବାଡ଼ି ବାଲାକେ ଦେଇଦିଅ, ଗଲା ପଛେ। କବାଡ଼ି ବାଲା ନି, କେନ୍ତା ନି ହେବାର୍ ୱେର୍ଟା? ଆଉ କିଛି ବାଟ ଆମେ ପାଖକେ ପଲେଇଲୁ ଏଟା। ତାପରେ ଗ୍ୟାରେଜ୍ ନେମା, ଗ୍ୟାରେଜ୍ ବାଲା ଦେଖମା, ତାକର କାମ କରୁଛେ କେନ୍ତା ଯେ, ଯଦି ଆମରଟା ଜଲ୍ଦି ବନେଇ ଦେଲେ ଠିକ୍ ହେ। ତାପରେ ଇନୁ ବନେଇ ସାରଲା ପରେ ଆମେ ବାଲ୍ କାଟି ଯିମୁ। ତାପରେ ସେନେ ଖାଇବୁ, ସେଟା ଖୁଆବି। ତ ଚାଲ, ଗ୍ୟାରେଜ୍ ଯିମା, ଦେଖମା କେତେ ଦୂର କେତେ ନାଇଁ, ଆମର କାମ ଜଲ୍ଦି କରବେ କି ନାଇଁ ଏଟା। ତ ଚାଲ ଗ୍ୟାରେଜ୍। ତ ଆମେ ଏଟା ଗ୍ୟାରେଜ୍ ନିକେ ପହଞ୍ଚି ଗଲୁ, ଆଉ ଗ୍ୟାରେଜ୍ରେ ଭିଡ଼ ଅଛନ୍, ଆମର କାମ ବି କରବେ ହେନ୍ତା। ତାକର ଗାଡ଼ି ଲାଗିଛେ। ତ ଟିକେ ଟାଇମ୍ ଲାଗ୍ବା, ଚାଲ ଆମର ଗାଡ଼ିରେ କ୍ଲଚ୍ ପ୍ଲେଟ୍ଟା ଲଗାମା, ଆଉ ତାପରେ ଯିମା। ଏଟା ଲଗାମା। ହେ ହରନ୍ କାମ୍ ନି ବାଜେ, ନୂଆଟା ଲଗେଇ ଲାବା କହେଲେ, ତ ମୁଇଁ କହେଲି କି ଦିଅ ନୂଆଟା ଲଗେଇ। ତ ଫାଇନାଲି ଗାଡ଼ି କାମ ସରଲା, ଆଉ ଗାଡ଼ିରେ ନୂଆ ହରନ୍ଟା ଲାଗଲା, ଆଉ ପୁରା ଜୋରେ ଲାଗଲା। ଚାଲ, ସେଲୁନ୍ ଡାଇରେକ୍ଟ ଯାଉଁ ସେଲୁନ୍। ତ ସେଲୁନ୍ ପହଞ୍ଚି ଗଲୁ ଏଖେନ୍। ଆଉ ସେଲୁନ୍ରେ ଭିଡ଼ ଅଛନ୍, ଆମର ପହଲା ନମ୍ବରଟା ଲଗେଇ ଦଉଁ, ତାପରେ ଖାଇଯିମୁ, ଖାଇକରି ଆଇଲେ ତାପରେ ଫେର୍ ବାଲ୍ କାଟମୁ। ବେଶୀ ଭିଡ଼ ନିନ, ଆମର 3-4 ନମ୍ବର। ଦେଖ, ନମ୍ବରଟା ଲଗେଇ ଦିଅ, ଆମେ ଖାଇକରି ଆସୁ। ବ୍ଲଗ୍ ସେଇଟା। ଇଟା ଆମେ ଅଛେ ବଡ଼ଭାଲ ଛକରେ। ତ ବାଲ୍ ବୁଲା ସବୁ କାଟି କୁଟା ସାରଲୁ, ଆଉ ଇଟା ଏଖେନ୍ ଘର୍ ଲାଗି ବାହାରୁଛୁ। ତ ଯଦି ଭିଡିଓଟା ଭଲ୍ ଲାଗ୍ବା ତ ଭିଡିଓକେ ଲାଇକ୍, କମେଣ୍ଟ କରବ। ତ ଫେର୍ ନେକ୍ସଟ ଭିଡିଓ ଆନମା ବହୁତ ଜଲ୍ଦି। ତ ଚାଲ ଘର୍ ଯିମା, ଗାଧେଇ ବୁଡ଼ି କରି ଘରେ ଇଏ କର୍ମା। ତ ଭିଡିଓକେ ଏଣ୍ଡ କର୍ମା, ଚାଲ।